ଏବେ ଦେଖ ଆଜ୍ଞା, ମୁନାର ଖେଳ। ହରବରାବ ନାଇଁ, ମୁଇଁ ଲାଷ୍ଟ ବତେଇଦେମି ଖେଲ୍ କେନ୍ତା ହଉଛେ, କେନ୍ତା ନାଇଁ, କି ନାଇଁ ଆଜ୍ଞା? ଏ ଦେଖ, ଖେଳଟି ମୋର ଷ୍ଟାର୍ଟ ହେଇଗଲା। ମୋର୍ ହାତରେ ଅଛେ କାଣା ଆଜ୍ଞା ମାନେ, ଗୁଟିଏ ଶୁଖଲା ବଢ଼ଲ। କାଣା ଅଛେ? ଶୁଖଲା ବଢ଼ଲ। ତମର ଛୋଟ ଛୋଟ ଛୁଆମାନେ ଟିକେ ହେଲେ କାଁ ହଉଛେ, ଇଟା ହଉଛେ ସ୍କୁଲ ଖେଳ ଆଜ୍ଞା ମାନେ। ଛୋଟ ଛୋଟ ଛୁଆମାନେ ଟିକେ ହେଲେ କାଁ କରସନ୍? ଏ ଏ କାନ୍ଦୁଥିସନ୍, ପାଠ ପଢ଼ବାକେ ମନା କରସନ୍। ମୋ ଠାନୁ ଗୁଟେ ମନ୍ତ୍ର ଶିଖିଥ, ଯେନ୍ଟା କହେବ, ଖେଲନା ସାମାନ ହେବା, ଛୁଆମାନେ ଖୁସି ହେବେ, ଆରାମସେ ସ୍କୁଲକେ ପଢ଼ି ଯିବେ। ଠିକ୍ କହିଲି କି ଖରାପ କହିଲି? ବିଲକୁଲ ଠିକ୍। କାଁ କହେବ ଜାନିଛ? କହେବ, "ରେ ଫଲା, ତୁଇ ଉଡ଼ି ଯା, ସାଙ୍ଗେ ସାଙ୍ଗେ ଗୁଟେ ବଲ୍ ହେଇଯା" କହିଲେ ବଲ୍ ହେବା, ଯେ କୌଣସି ଖେଲନା ସାମାନ ହେଇଯା କହିଲେ ହେବା। ତମେ କହେବ, ପ୍ରକୃତରେ ଏଇଟା ଫଲ୍ କି ନାଇଁ, କାଇଁ ଆମକୁ ଟିକେ ଦିଅ। ଆର୍ ଗୁଟେ କଥା କହି ଦଉଛେ ଆଜ୍ଞା, ଟିକେ ୱାର୍ଣ୍ଣିଂ ଟିକେ ବୁଝ। ଗୁଟେ ଗୁଟେ ହିନ୍ଦୀ ଯାଦୁ ବାଲା ମାନେ ଆଇବେ, କିଏ ବେଗ୍ କାଟବେ, କିଏ ଜିଭ୍ କାଟବେ, ଲୋକ୍ ମାନକେ ଡରାବେ, "ଏ 10 ଟଙ୍କା ପଇସା ଦେ, ନାଇଁ ଦେଲେ ତୋର ମୁଣ୍ଡ ବୁଲାବା, ନା ତ ତୋର ପକେଟରେ ଜୁଏ ଜଲବା" କହୁଛନ୍ କି ନାଇଁ ଭାଇ? ଏ ଦେଖ, ପ୍ରକୃତରେ ଆଜ୍ଞା ଏଟା ଫଲ୍ କି ନାଇଁ ଦେଖ ତ ଟିକେ। ତାମଳ। ଆଜ୍ଞା, କଷିଟା ଯେ ଶୁଖି ଯାଇଛେ। ହଁ, ହଁ। ଏ ଦେଖ କଷି ବଢ଼ଲ ରେ, କଷି ବଢ଼ଲ। ଟିକେ ହାଲା ପାଟି ନାଇଁ କର ମା ମାନେ। ହାଲା ପାଟି ଟିକେ ନାଇଁ କର, ଯଦି ହାଲା କରବ ବୋଲେ ମା ମାନେ ଟିକେ ସାଇଡ୍ ମାର। ଏ ଦେଖ, ରେ କଷି ବଢ଼ଲ, ତୁଇ ଉଡ଼ି ଯା, ଛୁଆ ମାନଙ୍କର ଖେଲବାର ଗୁଟେ ବଲ୍ ହେଇଯା। ଖେଲସ କି ନାଇଁ ପିଲେ ବଲ୍? ଏ ଦେଖ ଗୁଟେ ବଲ୍, କେନ୍ତା ଗୁଟେ ବଲ୍ ହଉଛେ, ଏ ଦେଖ। ଇ ମନ୍ତ୍ରଟା ତମେ ମିଶେ ଶିଖ, ତମର ହାତରେ ବି ହେବା। ହେଲେ କେନ୍ତା ହେବା, ଇ ମନ୍ତ୍ରଟା ଟିକେ ଶିଖ। ଏକ, ଦୁଇ ଆର୍ ତିନ୍, ଚୁର୍ ଭୁସୁ ଆର୍ ଚାର୍ ଠୁସୁ। ତମର ହାତରୁ ତାଳି ଟିକେ ଆସୁ। ମାର, ମାର, ମାର। ଏକ, ଦୁଇ ଆର୍ ତିନ୍। ଆନ୍ତ୍ରୁ ମାନ୍ତ୍ରୁ ଘୁଷାନ୍ତ୍ରୁ। ଫୁ କଲି, ଚୁର୍ରୁ ଠୁସୁ କଲି। ଭଗବାନ ସବକେ ଟୁଁଟେ ଦେଇଛେ, ଟିକେ ମୁହଁ ଖୁଲ। ମୁଇଁ ଯେନ୍ ମନ୍ତ୍ରଟି କହିଲି, କିଏ ମନେ କରି ପାରଲ? ହଁ କର, ହଁ କର, ନାଇଁ କର, ନାଇଁ କର ଆଜ୍ଞା। ପାରଲ? ନାଇଁ ପାରଲ? ଚିନ୍ତା ନାଇଁ ଆଜ୍ଞା ମାନେ, ମୁଇଁ ତମକେ ଶିଖେଇ ଦେଇକି ଯିମି। ମୁଇଁ ଯେନ୍ ମନ୍ତ୍ରଟା କହିଲି ତମେ ମନେ ନାଇଁ କରି ପାରଲେ, ବେଶୀ ମନ୍ତ୍ର ନାଇଁ କହିଲେ, ଟିକେ ମନ୍ତ୍ର କହବ। କେନ୍ ମନ୍ତ୍ର ଜାନିଛ? ଚୁର୍ରୁ ଠୁସୁ। କାଣା କହିଲି? ଫୁ କିନା ଫୁକି ଦେବ, ସେ ଫଲ୍ ଉଡ଼ିଗଲା ସାଙ୍ଗେ ସାଙ୍ଗେ ଗୁଟେ ବଲ୍। ସମସ୍ତେ କହ, କାଣା ହେଲା? ଟିକେ ମୁହଁ ଖୁଲ ଆଜ୍ଞା ମାନେ, କାଣା ହେଲା? ବଲ୍। ଏ ଖେଲ୍ ମାନେ କେନ୍ତା ହଉଛେ, ତମକେ ଲାଷ୍ଟରେ ବତାମି, ଫାର୍ଷ୍ଟରେ ବତାଲେ ମଜା ନାଇଁ ଲାଗେ। ଏ ଦେଖ ଆଜ୍ଞା, ଗୁଟେ ପ୍ଲାଷ୍ଟିକ ବଲ୍। କାଏଁ ବଲ୍? ଯେନ୍ କୁରକୁରି ମାନକେ ରହେସି ଦାଦା ମାନେ, ଇଏ ହଉଛେ ସେ ବଲ୍। ତମେ କହବ ବଲ୍ କି ନା କାଁ, ଆମକୁ ଟିକେ ଦିଅ, ତାମୁଡ଼ି ତୁମୁଡ଼ା ଦେଖମୁ। ଆଜ୍ଞା ଦେଖଲ, ବଲ୍ କି ନୁହେଁ? ନାଇଁ, ସମସ୍ତେ ଦେବେ, ନାଇଁ ଚୁପ, ଫାଟି ଫୁଟା ଯିବା। ଟିକେ ଆଜ୍ଞା ଫିକ। ଏ ଦେଖ, ମୋର୍ ହାତରେ ଅଛେ କାଣା? ଗୁଟିଏ ବଲ୍। ଏ ବଲ୍, ତୁଇ ବାହାରଲୁ ଟିକେ ମଜା ନାଇଁ ଲାଗଲା, ତୁଇ ଉଡ଼ି ଯା। ଇତାନୁ ଟିକେ ବଡ଼ ବଲ୍ ହ, ପିଙ୍ଗ ପଙ୍ଗ ବଲ୍ ହେବା। କାଏଁ ବଲ୍ ହେବା? ଯେନ୍ ପିଟି ଦେଲେ ଯେନ୍ ଟଣା କେନା ଉପରକେ ଉଡ଼ସି। ଏ ଦେଖ, ଏକ, ଦୁଇ ଆର୍ ତିନ୍, ଚୁର୍ ଠୁସୁ। ତାଳି ଟିକେ ମାର। ମାର ପିଲା, ମାର ଟିକେ ଜୋର। ଏକ, ଦୁଇ ଆର୍ ତିନ୍, ଚୁର୍ ଠୁସୁ। ଆନ୍ତ୍ରୁ ମାନ୍ତ୍ରୁ ଘୁଷାନ୍ତ୍ରୁ। ଫୁ କଲି, ଚୁର୍ରୁ ଠୁସୁ କଲି, ଏ ଦେଖ ତଳେ ପିଟି ଦେଲି ଗୁଟେ ପିଙ୍ଗ ପଙ୍ଗ ବଲ୍। କାଏଁ ବଲ୍ ହେଲା? ପିଙ୍ଗ ପଙ୍ଗ ବଲ୍। ହଁ ଆଜ୍ଞା, ସବୁ ମୁନାତେ ଖୁସି ହେଲେ ଖେଲ୍ ଦେଖା ତମକେ ତୁମେ ନାଇଁ ଖୁସି। ସତ୍ କଥା କି ନାଇଁ ଆଜ୍ଞା? ମୁଁ ତ ଆଗରୁ କହି ଦଉଛେ। ଏ ଦେଖ ଗୁଟେ ପିଙ୍ଗ ପଙ୍ଗ ବଲ୍। ତମେ କହବ ବଲ୍ କି ନାଇଁ? ବଡ଼ ଭାଇ ଦେଖଲ ବଲ୍ କି ନାଇଁ? ଚିପି ଚିପା ଟିକେ ଦେଖ। ଟିକେ ଦିଅ ଆଜ୍ଞା। ଏ ବଲ୍ କେନ୍ କେ ଯିବା ଜାନିଛ? ଆମର ବଲାଙ୍ଗୀର ମାଲପଡ଼ା କେ। କେନ୍ କେ ଯିବା? ଇଆଡୁ ଯିବା ବଲ୍ ରୂପରେ, ସିଆଡୁ ଗୁଟେ ହିରୋଇନ ଆଇବା, ଡବାର ପାଖରେ ଠିଆ ହେବା, ସମ୍ବଲପୁରୀ ଡ୍ୟାନ୍ସ କରବା। ଭଲ୍ ଲାଗବା କି ନାଇଁ? ଭଲ୍ ଲାଗବା। ଏ ସାଙ୍ଗେ ସାଙ୍ଗେ ଦେଖୁଥିଲେ ମନୋରଞ୍ଜନ ଯାଦୁ ଭାଇ, ଯାଦୁବାଲା। ଏ ଦେଖ ଗୁଟେ ହିରୋଇନ। ରଖଲି ଏଠି ଭିଡିଓ କେ। ଠୁସୁ, ତାଳି ଟିକେ ଆସୁ।